ହ୍ୟାଲୋ ଫ୍ରେଣ୍ଡ, ଆଜିକା ଏଇ ଟାଇପ୍‌ର ଟାସ୍କ ଭିଡ଼ିଓ ବନାମା କାଇନମାଷ୍ଟର ଆପ୍ସ ୟୁଜ୍ କରି କରି। ଯଦି ଚ୍ୟାନେଲ୍‌କେ ନୂଆ ଆସିଛନ୍ ବୋଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦଉନ୍, କାଏଁ ହେଲା କି ଏଇ ଟାଇପ୍‌ର ଟ୍ୟୁଟୋରିଆଲ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍‌ରେ ପାଇପାରବେ। ଚାଲ, ବିନା ଟାଇମ୍ ୱେଷ୍ଟ କରିକିନି ଭିଡ଼ିଓକେ ଷ୍ଟାର୍ଟ କର୍ମା। ପହେଲା ତ ଓପନ୍ କରବେ କାଇନମାଷ୍ଟରକେ। ଦେଖିପାରୁଥିବେ, କାଇନମାଷ୍ଟର ଓପନ୍ ହେଇ ସାରିଲା ପରେ ଇ ଟାଇପ୍‌ର ଇଣ୍ଟରଫେସ୍ ଆସ୍ବା। ଇ ଟାଇପ୍‌ର ଇଣ୍ଟରଫେସ୍ ଆସିଲା ପରେ କ୍ରିଏଟ୍ ନ୍ୟୁକେ ଟ୍ୟାପ୍ କରବେ। ଟ୍ୟାପ୍ କରି ସାରିଲା ପରେ 16:9ର ରେସିଓକେ ନେଇଯିବେ। ତାପରେ ନେକ୍ସଟ କରିଦେବେ। ନେକ୍ସଟ କରି ସାରିଲା ପରେ ଇମେଜ୍ ଠାନ୍‌କେ ଯିବେ ଆଉ ବ୍ଲାକ୍ ବ୍ୟାକଗ୍ରାଉଣ୍ଡ ନେଇଯିବେ, ଯେନ୍ଟା ଇ ବ୍ୟାକଗ୍ରାଉଣ୍ଡ ବ୍ଲାକ୍‌ଟା ନେଇଯିବେ। ଏଇଟା ଲେନ୍ଥକେ ବଢ଼େଇ ଦେବେ, 30 ସେକେଣ୍ଡ ତକ୍ କରିଦେବେ। ଏଇଟା ମୁଇଁ 30 ସେକେଣ୍ଡ ତକ୍ କରିଦଉଛେ। ଏବେ 30 ସେକେଣ୍ଡ ତକ୍ କରିସାରିଲା ପରେ ଲେୟାରକେ ଯିବେ, ମିଡ଼ିଆକେ ଯିବେ ଆଉ ଡିସ୍କ୍ରିପ୍ସନ୍ ଗୋଟେ ଟେମ୍ପଲେଟ୍ ଭିଡ଼ିଓ ଥିବା, ସେଟା ଡାଉନଲୋଡ଼ କରି ଆନବେ। ଏବେ ତ ଇ ଟେମ୍ପଲେଟ୍ ଭିଡ଼ିଓଟା, ଏଟାକେ ଫୁଲ୍ ସ୍କ୍ରିନ୍ କରିଦେବେ। ଫୁଲ୍ ସ୍କ୍ରିନ୍ କରିସାରିଲା ପରେ ଇଟାର ସାଉଣ୍ଡ ଠାନ୍‌କେ ଆସବେ, ଅଫ୍ କରିଦେବେ। ଅଫ୍ କରିସାରିଲା ପରେ ବ୍ଲେଣ୍ଡିଂ ଠାନ୍‌କେ ଆସବେ ତଲକି ଆଉ ସ୍କ୍ରିନ୍ କରିଦେବେ। ସ୍କ୍ରିନ୍ କରିସାରିଲା ପରେ ଫିର୍ ଲେୟାରକେ ଯିବେ, ମିଡ଼ିଆକେ ଯିବେ ଆଉ ଯେନ୍ ଫଟୋକେ ଆପଣମାନେ ଅଗଷ୍ଟ 15 ଲାଗି ଷ୍ଟାଟସ୍ ବନାବା ଚାହୁଁଥିବେ, ସେ ଫଟୋକେ ନେଇଯିବେ। ଯେନ୍ଟାକି ମୁଇଁ ନେଇଯାଉଛେ ମୋର୍ ଫଟୋକେ, ଇ ଫଟୋ ନେଇଯାଉଛେ। ଇ ଫଟୋକେ ଦେଖିପାରୁଥିବେ, ଇ ଫଟୋକେ ଟିକେ ବଡ଼ କରିଦେବେ, ଜୁମ୍ କରିଦେବେ। ଯେନ୍ଟା ଦେଖିପାରୁଥିବେ, ଇ ଟାଇପ୍‌ର ଜୁମ୍ କରିଦେବେ। ଜୁମ୍ କରିସାରିଲା ପରେ କ୍ରପିଂ ଠାନ୍‌କେ ଆସବେ ଆଉ କ୍ରପ୍ କରି ଟିକେ କାଟିଦେବେ, ଭଲସେ କାଟିଦେବେ। ଯେନ୍ତା ଇ ବର୍ଡ଼ର ଯେନ୍ ତଲଟା ଦେଇଛେ, ବର୍ଡ଼ର ତକ୍ କାଟିଦେବେ। ଯେନ୍ ଦେଖିପାରୁଥିବେ, ମୁଇଁ କାଟି ଦେଇଛେ ଭଲସେ, ଇ ଟାଇପ୍‌ର କାଟିଦେବେ। ଏଟାରେ ବି କାଟିଦେବେ। କାଟି ସାରିଲା ପରେ ପାସ୍ ମାରିଦେବେ ଆଉ ଏଇ ଫଟୋକେ ଲେନ୍ଥକେ ବଢ଼େଇ ଦେବେ। ଯେହେତୁ ଆପଣମାନେ ଚାହୁଁଥିବେ, ସେ ଟେମ୍ପଲେଟ୍ ଭିଡ଼ିଓ ରହୁଛେ, 30 ସେକେଣ୍ଡ ତକ୍ କରିଦେବେ। ଯେନ୍ଟା ମୁଇଁ କରିଦେନି, 30 ସେକେଣ୍ଡ ତକ୍ କରିଦେନି। 30 ସେକେଣ୍ଡ ତକ୍ କରିସାରିଲା ପରେ ଏଇ ଫଟୋକେ ଟ୍ୟାପ୍ କରିବେ ଆଉ ସେଣ୍ଡ ଟୁ ବ୍ୟାକ୍ କରିଦେବେ। ଦେଖିପାରୁଥିବେ, ସେଣ୍ଡ ଟୁ ବ୍ୟାକ୍ ହେଇସାରିଲା ପରେ ଫଟୋଟା ଏଇ ଟାଇପ୍‌ର ଆସୁଛି। ଟିକେ ଭଲସେ ଆଡ଼ଜଷ୍ଟ କରିଦେବେ, ଯେନ୍ଟା ମୁଁ ଆଡ଼ଜଷ୍ଟ କରିଦଉଛେ। ଭଲସେ ଟିକେ କରିଦେବେ, ଟିକେ ଭଲସେ ନି ହେଇ, ଯେନ୍ଟା ଟିକେ କରିଦେବେ, ଭଲସେ କରିଦେବେ। ଭଲସେ କରିଦେବେ ଆଡ଼ଜଷ୍ଟ, ଯେନେ ମୁଇଁ ଆଡ଼ଜଷ୍ଟ କରିଦେଇ ସାରିଲିନ। ଆଡ଼ଜଷ୍ଟ କରିସାରିଲା ପରେ ଲେୟାରକେ ଯିବେ, ମିଡ଼ିଆକେ ଯିବେ ଆଉ ଫିର୍ ସେଥିରେ PNGଟେ ଡିସ୍କ୍ରିପ୍ସନ୍ ଦିଆ ହେଇଥିବା, ସେଟାକେ ଡାଉନଲୋଡ଼ କରିଦେବେ। ବ୍ଲାକ୍ ସେଡ଼ୋ PNGଟେ, ଏଟାକେ ଦେଖିପାରୁଥିବେ, ବ୍ଲାକ୍ ସେଡ଼ୋ PNGକେ ଇ ଟାଇପ୍‌ରେ ଜୁମ୍ କରିବେ, ଟିକେ ଜୁମ୍ କରିବେ ଆଉ ଏଇ ଟାଇପ୍‌ରେ ରଖବେ ଇନକା। ଆଉ ଫିର୍ ଥ୍ରୀ ଡଟ୍ ଠାନ୍‌କେ ଆସବେ ଆଉ ବ୍ରିଙ୍ଗ୍ ଫରୱାର୍ଡ଼ ଠାନ୍ ପଳେଇ ଆସବେ। ସେଣ୍ଡ ଟୁ, ଦେଖିପାରୁଥିବେ, ଡୁପ୍ଲିକେଟ୍ ଦେଇଛେ, ବ୍ରିଙ୍ଗ୍ ଟୁ ଫ୍ରଣ୍ଟ ଦେଇଛେ, ତାପରେ ବ୍ରିଙ୍ଗ୍ ଫରୱାର୍ଡ଼ ଅଛେ, ତାପରେ ସେଣ୍ଡ ଟୁ ବ୍ୟାକୱାର୍ଡ଼ ଅଛେ। ସେଣ୍ଡ ଟୁ ବ୍ୟାକୱାର୍ଡ଼ ପଳେଇ ଆସବେ। ଆଉ ଇ ସେଡ଼ୋକେ ଟିକେ ବଢ଼େଇ ଦେବେ ଭଲସେ, ଏବେ ତଲକେ ଟିକେ ଆଡ଼ଜଷ୍ଟ କରିଦେବେ ସେଡ଼ୋକେ। ଆଉ ଇ ସେଡ଼ୋକେ ବି 30 ସେକେଣ୍ଡ ତକ୍ ଦେଇଦେବେ, ସେଡ଼ୋକେ ବି 30 ସେକେଣ୍ଡ ତକ୍ ଦେଇଦେବେ। ଦେଖିପାରୁଥିବେ, ସେଡ଼ୋକେ ବି ମୁଇଁ 30 ସେକେଣ୍ଡ ତକ୍ ଦେଇଦେନି ସେଡ଼ୋକେ। ଯେନ୍ଟା ଇ ଷ୍ଟାଟସ୍‌ଟା ଇହାଦେ ରେଡ଼ି ହେଇଗଲା। ଦେଖିପାରୁଥିବେ, ଷ୍ଟାଟସ୍‌ଟା ଟିକେ ଦେଖିଦେମା କେନ୍ ଟାଇପ୍‌ର ହେଇଛେ ଯେ। ଇ ଟାଇପ୍‌ର ଆସିଛେ। ତାପରେ ଡିସ୍କ୍ରିପ୍ସନ୍ ଗୋଟେ ଲିଙ୍କଟେ ଥିବା ସଙ୍ଗ୍‌ର, ଆପଣ ଯେନ୍ ସଙ୍ଗ୍ ଚାହିଁବେ ସେ ସଙ୍ଗ୍ ଆଡ଼୍ କରିପାରିବେ। ଯେନ୍ଟା ମୁଇଁ ଇ ସଙ୍ଗ୍ ଆଡ଼୍ କରବାର ଅଛି, ଦେଖିପାରୁଥିବେ, ଡିସ୍କ୍ରିପ୍ସନ୍‌ରେ ବି ଇ ସଙ୍ଗ୍‌ର ଲିଙ୍କ ଦେଇଥିବି ମୁଇଁ। ଦେଖିପାରୁଥିବେ, ସଙ୍ଗ୍‌ଟା ଟିକେ ଚଲେଇଦେମା, କେନ୍ ଟାଇପ୍‌ର ଆସିଛେ ଇ ଭିଡ଼ିଓ। ଦେଖିପାରୁଥିବେ, ଭିଡ଼ିଓ ରେଡ଼ି ହେଇଗଲା। ଭିଡ଼ିଓ ଯଦି ଭଲ୍ ଲାଗିଛେ ବେଲେ ଲାଇକ୍ ଟିକେ କରିଦଉନ୍, ଆଉ କେନ୍ତା ଲାଗେ କମେଣ୍ଟ ଟିକେ କରିଦଉନ୍, ଆଉ ଇ ଚ୍ୟାନେଲ୍‌କେ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ ଟିକେ କରିଦଉନ୍। ଆଜି ଲାଗି ଏତେ, ଫିର୍ ମିଲମା ନେକ୍ସଟ ଭିଡ଼ିଓରେ।